ଦିମାଗ ଖରାପ ହେଇଯିବା। ହଁ ଭାଇ, କାହାରଟା? ତମେ ଭାବୁଥିବ କି ଚାନ୍ଦନୀ ବାରରେ ବସୁଥିବାର ପିଲା ଏଇ ଜଙ୍ଗଲ ଭିତରେ କାଣା କରୁଛେ? ତ welcome to my new vlog, ମାନେ ଫାର୍ଷ୍ଟ ଭ୍ଲଗ। ଆଚ୍ଛା, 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 ଆଚ୍ଛା। ଥମ୍ବନେଲ୍ ଆଉ ଟାଇଟଲ୍ ନୁ ତୁମେ ଜାନି ପକେଇଥିବ କି ଆଜ୍ ଆମେ କାହିଁ ଆଉ କାଁ କରି ଯାଉଛୁଁ। ଲେକିନ୍ ଫିର୍ ବି ଆମର ଇଣ୍ଡିଆନ୍ ଟିପିକାଲ ୟୁଟ୍ୟୁବର ଲେଖେ ମୁଇଁ ବି କହେବାର୍ ଲାଗି ଚାହେଁବି କି ଆଜ୍ ଆମେ ଯାଉଛୁଁ ଡୁଡ଼କା, ଯେନେ ରହୁଛନ୍ ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ଗୁଟେ ଫେମସ୍ କମେଡିଆନଟେ, ଯେନ୍ତା ପୁରୁଣା ତାକର ଭିଡିଓ ମାନେ ବହୁତ ଚଲୁଥିଲା, ଆଉ ଏଖେନ୍ ସେ ଏଖେନ୍ ସିଙ୍ଗଡ଼ା ବରା ଦୁକାନଟେ ଦେଇଛନ୍, ମାନେ ନାସ୍ତା ଦୁକାନଟେ ଦେଇଛନ୍। ତ ଆଜ୍ ଆମେ ଟେଷ୍ଟ କରବାର୍ ଲାଗି ଯାଉଛୁଁ କେନ୍ତା ଲାଗୁଛେ ତାକର ଦୁକାନେ, ଆଉ ତାକର ସାଙ୍ଗେ କଥା ହେମା, ଆଉ ତମକର ସାଙ୍ଗେ ବି କଥା କରାବି, କାଁ କହୁଛନ୍ ସେମାନେ। ତ ଯାଉଁ ଦେଖା ହେମା ସେନେ। ସୁନ୍ଦରଗଡ଼ ନୁ 30 କିଲୋମିଟର ଟ୍ରାଭେଲ କଲା ପରେ ଆମେ ପହଞ୍ଚି ଗଲୁ ଡୁଡ଼କା। ଆସିଥିନୁ ତ ଆମେ ସିଙ୍ଗଡ଼ା ବରା ଖାଇ, ଲେକିନ୍ ଆମର କ୍ୟାମେରାମ୍ୟାନ ଯାହାର ଫଟୋ ଉଠାବାର କଥା ତାରଟା ନାଇଁ ଉଠେଇକିନା ମୋର୍ ଫଟୋ ଉଠାବାର ଷ୍ଟାର୍ଟ କରିଦେଲାନ। ର ଭାଇ, ଭଲ୍ ନାଇଁ ଦିଖବାର, ପଛେ ଫଟୋ ଉଠାବୁ। ହୋଟେଲ କେ ଢୁକଲା ବେଲକେ ହିଁ ଆମର ବେଣୁ ଆଜ୍ଞା ଭରଧରିଆ ବରା ଛାନୁଥିଲେ। ସିଙ୍ଗଡ଼ା ବରା ଛାନବାଟା ଦେଖିକିନା ଆମର ମୁହେଁ ବି ପାଏନ୍ ପଲେଇ ଆଏଲା। ତ ଆମେ ବି ଅର୍ଡର କରି ପକାଲୁ ଦୁଇଟା ବରା ଆଉ ଦୁଇଟା ସିଙ୍ଗଡ଼ା। ଯାହା ବି ହଉ, ବିରି ବରା ଯୋଡ଼େ ହେଲେ ବି କମତି ଆଡଜଷ୍ଟ ହେଇଯିବା କାଏଁ। ମୁଇଁ ଯାଇକିନା ଜଲ୍ଦି ଜଲ୍ଦି ଖାଇବାର ଷ୍ଟାର୍ଟ କରିଦେଲି, କାଏଁ ଯେ କି ମୁଇଁ ଖାଇ ସାରଲେ ପଲ ଭାଇର ଭିଡିଓ ସୁଟ୍ ହେବା ଖାନା ବାଲା। ଭାଇ, ବିଶ୍ୱାସ ନାଇଁ କରବ, ମୁଇଁ ଅଧା ଖାଇଥିଲି ଆଉ ପଲ ଭାଇ ମତେ ଭିଡିଓ ସୁଟ୍ କରବାର୍ ଲାଗି କହିଦେଲା। ଗୁଟେ ହାତେ ମୋର୍ ଦନା ଥିଲା ଆଉ ଗୁଟେ ହାତେ କ୍ୟାମେରା। क्या बात है! କେତେ ଖାଇସୁ ବୋ ଭାଇ, ଜଲ୍ଦି ଖା। 2-4 କିଲୋ ବରା ସିଙ୍ଗଡ଼ା ଖାଇଲା ପରେ ପଲ ଭାଇର ମନ ଶାନ୍ତି ହେଲା। କେନ୍ତା ଲାଗଲା ପଲ ଖାନା? ବହୁତ ବଢ଼ିଆ ଲାଗଲା। ओहो गाइस, क्या लग रहा है हो, पूरा बड़ा स्वाद। 10 କିଲୋ ବରା ସିଙ୍ଗଡ଼ା ଆଉ ଦୁଇ ବାଲ୍ଟିନ୍ ଝୋଲ୍ ପିଇଲା ପରେ ପଲ ଭାଇ କହେଲା କି ମୁଇଁ ଟିକେ ବରା ଛାନି ପକାସି ବେଣୁ ଆଜ୍ଞା ସାଙ୍ଗେ। ତାପରେ ଫେର୍ ମତେ କହେଲା ସୁଟ୍ କରିଦେ। ତାରପରେ ଆମର ପଲ ଭାଇ ଲାଗି ପଡ଼ଲା ବରା ସିଙ୍ଗଡ଼ା ଛାନବାରେ। ତ ବରା ସିଙ୍ଗଡ଼ା ଛାନବାଟା ଦେଖିକିନା ବେଣୁ ଆଜ୍ଞା ତ ଖୁସ୍ ହେଇଗଲେ ପଲ ଉପରେ। ତାରପରେ ତାର ଚ୍ୟାନେଲ କେ ପଲେଇ ଆଇଲେ, ମାନେ ପ୍ରମୋସନ ଲାଗି। ସେ ଦୁକାନେ ମିନିମମ୍ 10-20ଟା ଲୋକ୍ ଥିବେ, ଫିର୍ ଭି ପଲ ତାର ଲାଙ୍ଗୁଏଜରେ କଥା ହେଲା। ମୁଇଁ ତ କ୍ୟାମେରା ଧରିଥିଲି, ମୁଇଁ ଲଜେଇ ଯାଉଥିଲି, ଲେକିନ୍ ପଲ ନାମେ ନି ଲଜାଲା। ତ ଗାଇସ୍, ବେଣୁଦାର ହାତର ମୁଇଁ ଖାୟା ସିଙ୍ଗଡ଼ା ବରା ନାସ୍ତା କରା, ତ ବହୁତ ଟେଷ୍ଟ ଲାଗା ଗାଇସ୍ ପୁରା। ତ ଟିକେ ବେଣୁଦା କିଛି। ଭାଇଙ୍କର ଭିଡିଓ କ୍ଲିପ୍ ଗୁଟେ ଛୋଟିଆଟା ଦେଖିଲି, ଆଉ ସେ ଯେନ୍ ହିସାବରେ ମାନେ ଖାଲି ଖାନା ଉପରେ ବେସ୍ କରିକିରି ଯେନ୍ ପ୍ରକାର ଭିଡିଓ ବନଉଛନ୍, ଦେଖିକିରି ମତେ ବହୁତ ଖୁସି ଲାଗଲା। ଆଉ ଭାଇମାନେ, ଆପଣମାନକେ ରିକ୍ୱେଷ୍ଟ ଏ ଯେ ଯେନ୍ତା ଆପଣମାନେ ମତେ ଯେନ୍ତା ପ୍ୟାର କରସନ୍, ଭଲ ପାଏସନ୍, ହେନ୍ତା ମିଷ୍ଟର ପଲ୍ଲବ ଖାନା ଇ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରୁନ୍ ଆଜ୍ଞା। ରହୁଛେ ଆଜ୍ଞା, ଜୟ ମା ସମଲେଇ, ଧନ୍ୟବାଦ। ଏକ୍ଚୁଆଲି ମୁଇଁ ବି ଆସିଥିଲି ଇନେ ଗୁଟେ ପ୍ରପର ଭ୍ଲଗ ଗୁଟେ ବନାବାର୍ ଲାଗି, ଲେକିନ୍ ମନେ ହିମ୍ମତ ନି ହେଲା ସେନର୍ ଲୋକ୍ ମାନକେ, ମାନେ ଭିଡ କେ ଦେଖିକିନା। ଲେକିନ୍ ପଲ ଭାଇନେ ବହୁତ ହିମ୍ମତ ଅଛେ, ଯେନ୍ଟା କି କରି କରି ଦେଖାଲା। ଆଉ ତମେ ବି ଯାଇକିନା ପଲର ଚ୍ୟାନେଲ କେ ସିଓର ଚେକ୍ ଆଉଟ୍ କରବ, ଭଲ୍ କିନା ସେ ଭ୍ଲଗ ଟା ବନେଇଛେ, ଆଉ ତମେ ବି ଏନ୍ଜୟ କରବ। ଚ୍ୟାନେଲ ରେ ମୁଇଁ ଦେଇଦେବି ଡେସ୍କ୍ରିପସନ ରେ ଲିଙ୍କ। ଲେକିନ୍ ଫିର୍ ବି ମତେ ବେଣୁ ଆଜ୍ଞା କହିଲେ କି ଚଲ୍, କିଛି ଡର ନାଇଁ, ଆଉ ଗୁଟେ ଭିଡିଓ ଟେ ବନେଇ ଦେଖ, ହିମ୍ମତ ହେବା କହିଲେ, ବୋଇଲେ ମୁଇଁ ବି ଟ୍ରାଏ କଲି, ବହୁତ ଡର ଲାଗୁଥିଲା ଲେକିନ୍। ତୋ ମୁହଁ ନି ଖୁଲବୁ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଆଜ୍ଞାଙ୍କର ଦୁକାନେ ଆଉ ଖାଇଲୁ ପିଇଲୁ, ଭଲ୍ ଲାଗଲା। ଆଉ ଆଜି ମୋର୍ ଚ୍ୟାନେଲର ଲାଗି ନାଇଁ, ପଲ ଭାଇର ଚ୍ୟାନେଲ ଲାଗି ଆଇଥିଲୁ। ଭଲ୍ ଲାଗଲା, ଆଜ୍ଞା ସାଙ୍ଗେ ବି ଭେଟ କଥାବାର୍ତ୍ତା ହେଲୁ। ଆଉ ଦେଖା ହମା ଗୁଟେ ଭିଡିଓରେ, ତବ ତକ ବାଏ ବାଏ। गजब बेइज्जती है। ଇଟା ଥିଲା ସେ କ୍ଲିପ୍ ଯେନ୍ଟା କି ତମେ ଦେଖି ପାରୁଥିବ ମୁଇଁ କେନ୍ତା ଡରୁଥିଲି ଆଉ କେନ୍ତା କହୁଥିଲି, ମୋର୍ ଫେସ୍ ଏକ୍ସପ୍ରେସନ୍ ନୁ ବି ଜାନି ପାରୁଥିବ। ତ ଦେଖା ହମା ଗୁଟେ ନେକ୍ସଟ ରୋଷ୍ଟ ଭିଡିଓରେ, ତବ ତକ ବାଏ ବାଏ, ଟାଟା, ଟେକ୍ କେୟାର। ଗାଲିନୁ ଷ୍ଟ୍ରିଟ୍ ଟ୍ରାପର, ଇୟରଫୋନ କାନେ ଲଗେଇ ଦେସୁନ୍ ଗୁଟେ ଗୁଟେ ଲାଇନ୍। ଅଟୋଗ୍ରାଫ ବନେଇ ଦେବି ମାରୁଛେଁ ଯେନ୍ ସାଇନ୍। ପୁରୁଣା କଥା ମାଫ କଲି ଭାବି ନେ ଭିକ୍ ରେ।